ହାଏ ଫ୍ରେଣ୍ଡ, ଫିର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ମୁଇଁ ଯାଉଛେଁ ଆମର୍ ଖେତ୍‌କେ, ଧାନ୍ ରୁପା ଚାଲିଛେ। ତ ଦେଖି ପାରୁଥିବ ସେଆଡ଼େ କାଲିର ଧାନ୍ ରୁପା ବାକି ଥିଲା ତାର୍ ଅଧା, ତ ସେଟା ଚାଲିଛେ, ଆପଣମାନକେ ଦେଖେଇ ଦଉଛେଁ। ଏଇଟା ଦେଖି ପାରୁଥିବ ଅଧା ବାକି ଅଛେ, ତ ଧାନ୍ ରୁପା ଏଇଟା ଚାଲିଛେ। ସେଆଡ଼େ ଅଛନ୍ ବାବୁମାନେ, ଘୁଲି ବେଟୁଛନ୍। ଆର୍ ଇଆଡ଼େ ଚାଲିଛେ ଧାନ୍ ରୁପା। ତ ଦେଖୁନ୍ ବ୍ଲଗ୍‌ଟା ଲାଷ୍ଟ ତକ୍। ତ ମୁଇଁ ଆସିଗଲି ଏଇଟା ଆମର୍ ଖେତ୍‌କେ ଖତ୍ ଝିଟବାର୍ ଲାଗି, ଯେନ୍ତା ଗୋବର୍ ଖତ୍ ଇ ଖେତ୍‌ରେ ଝିଟମି, ଇନେ ବି ଧାନ୍ ରୁପା ହେବା। ତ ଦେଖୁନ୍, ଫିର୍ ମୁଇଁ ଟିକେ ରେଷ୍ଟ ନେଲି ବଲେ ଅଏଁଲା ଗୁଟେ ଫଲିଥିଲା, ତ ଅଏଁଲା ଗୁଟେ ଖାଉଛେଁ। ତ ଦେଖୁନ୍, ଅଏଁଲାଟା ବେଶୀ ଆମଟ୍ ଥିଲା ୟାର୍, ବେଶୀ ଖଟା, ଫିର୍ ବି ଖାଇଦେଲି। ତାପରେ ଆସ୍‌ଲି ଆମର୍ ଏଇଟା ପିଆଁଲ୍ ଗୁଡ୍ଡା ପାଖ୍‌କେ, ତ ବର୍ଷା ଟିକେ ଟିକେ ହଉଥିଲା, ତ ଲୁକିଛେଁ। ଏଇଟା ଦେଖୁନ୍, ବର୍ଷା ଟିକେ ଟିକେ ହଉଛେ। ତାପରେ ଆସ୍‌ଲି ପିଆଁଲ୍ ଗୁଡ୍ଡାକେ, ତ ଛତି କେତେଟା ଫୁଟିଥିଲା ଏଟା କୁନା ଜାଗାରେ, ତ ଛତିଟା ନେଇକରି ଯିମି ଏବେ, ଆଉ ବନାମି, ନିଜେ ଏଖା ବନାମି। ତ ଏଇଟା ଧାନ୍ ରୁପବା ଲୋକକେ ଭାତ୍ ଆନିଦେଲେନ, ତ ମୁଇଁ ଆନ୍‌ଲି ଏଇଟା ଛତି ଆଉ ହଲ୍ଦି ଟିକେ ମିଶେଇ କରି ଏଇଟା ଧୁଇ ଦଉଛେଁ। ହଲ୍ଦି ପାନିରେ ଧୁଇଲେ ଟିକେ ଭଲ୍ ବୋଲିକରି କହେସନ୍, ତ ହଲ୍ଦି ପାନିରେ ଟିକେ ଧୁଇ ଦଉଛେଁ। ଆଉ ମୋର୍ ଫେଭରେଟ୍ ଛତି ଶାଗ୍ ତ ନିଜେ ବନେଇ କରି ଏଖା ଖାଏମି। ତ ଦେଖୁନ୍ ଛତି ଶାଗ୍ କେନ୍ତା ବନାସନ୍ ଯେ। ତ ଏଇଟା କରେଇ ମଡ଼େଇ ଦେଲିନ, ତେଲ୍ ମିର୍ଚା ଡାଲି ଦେଲିନ। ଇନ ତ ପିଆଜ୍ ଲେସୁନ୍ ନାଇଁ ମିଶା ହେ ଶ୍ରାବଣ ଲାଗି। ତ ଦେଖୁନ୍ ଏଇଟା ବନଉଛେଁ ମୁଇଁ। ତାପରେ ଏଇଟା ଡାଲି ଡୁଲା ସାରଲା ପରେ ଏଇଟା ହଲ୍ଦି ଟିକେ ଡାଲୁଛେଁ। ହଲ୍ଦି ଟିକେ ଡାଲମି, ଦେଶୀ ହଲ୍ଦି ବାଟଲାଟା ବେଶୀ ଟେଷ୍ଟ ଟିକେ ଲାଗ୍ସି ୟାର୍। ତ ଇନ ବି ଲେସୁନ୍ ପିଆଜ୍ ନାଇଁ ମିଶାବା। ତ ଦେଖୁନ୍ ୟା ଟିକେ କମ୍, ତ ଟିକେ ମୋର୍ ଲାଗି ହେଇଯିବା ନ ୟାର୍। ତ ଟିକେ ବନେଇ ଦେଉଛେଁ ଦେଖୁନ୍। ପୁରା ରନ୍ଧା କଟରେ ପସିନା ଝାଲ୍ ବାହାରି ଯାଉଛେ। ଏଇଟା ଦେଖୁନ୍, ବନେଇ ବୁନା ସାରଲିନ, ହେଇଗଲାନ। ଏବେ ଖାଇମି। ତ ଦେଖୁନ୍, ରେଡି ହେଇ ସାରଲା। Bye bye.